କବିତା ଲେଖୁଛେଁ, ମୋର୍ ମାଟିର୍ କବିତା। ମୋର୍ ମା କେଡ଼େ ମହାନ୍ ମାଟେ, କହେବାକେ ଗଲେ ରାତ୍ ପାହିଯିବା ମହାରାଜ। ମୋର୍ ମାଟିର୍ ମହିମା, ମୋର୍ ମାଟିର୍ ଗାରିମା କେତେ ଅଛେ। କେଡ଼େ ନି କେଡ଼େ ଗାରିମା, ମୋର୍ ଭାଷା କେଡ଼େ ମହାନ୍ ଭାଷା ଏ ମହାରାଜ। ଆଏଜ୍ ହଲଧର ନାୟକର ସାହିତ୍ୟ ଯେନ୍ଟାକେ ଥୁରଲଉଥିଲେ ଲୋକ୍, ମୁଇଁ ଗାଁ ଗାଁ ଯାଇକରି ମଟରେ ବସିକରି ଯାଉଥିଲି, ବସ୍ ଥି ଚଢ଼ିକରି ଯାଉଥିଲି, ସାଇକଲେ ଯାଉଥିଲି, ଫଟଫଟି ପଛାରେ ଯାଉଥିଲି, ଚାଲି ଚାଲି ଡଙ୍ଗର ଦେଇକରି ଛତିଶଗଡ଼କେ ଯାଉଥିଲି, ଆର୍ ଲାଲଟିନ୍ ତିନିଟା ଜାଲି ଦେଲେ କବିତା ଶୁନଉଥିଲି ଲୋକକୁ। ମୋର୍ ଭାଷାକେ ଶୁନୁ ଜାନୁନ୍ ଲୋକ୍, ମୋର୍ ମାଟିର୍ ସାହିତ୍ୟକେ ଜାନୁନ୍ ଲୋକ୍। ମହାରାଜ, ଆଏଜ୍ ହଲଧର ସାହିତ୍ୟ ଆଏଜ୍ ସୀମିତ ହେଇକରି ନାଇଁନ। ହଲଧର ସାହିତ୍ୟ 30ଟା ଭାଷାରେ ଟ୍ରାନ୍ସଲେସନ ହେଇଗଲାନ, 30ଟା ଭାଷାରେ ଟ୍ରାନ୍ସଲେସନ ହେଇଗଲାନ। ଆଏଜ୍ ଆମେରିକାରେ ପାଠ୍ୟପୁସ୍ତକ ଚାଲିଛେ ହଲଧର ସାହିତ୍ୟ ଇଂରାଜୀ ଅନୁବାଦ, ଇଂରାଜୀ ଟ୍ରାନ୍ସଲେସନ। ଇଗ୍ନୋ ୟୁନିଭର୍ସିଟି ଦିଲ୍ଲୀରେ ପାଠ୍ୟପୁସ୍ତକ ହେଇଛେ ହଲଧର ସାହିତ୍ୟ। ଭୁଇଁ ବଏଲେ ଭୁଇଁ ପଢ଼ସନ୍। କୁରୁକ୍ଷେତ୍ର ୟୁନିଭର୍ସିଟିରେ ମୋର୍ ହିନ୍ଦୀ ଟ୍ରାନ୍ସଲେସନ ସାହିତ୍ୟ ପାଠ୍ୟପୁସ୍ତକ ଚାଲିଛେ। ମହାରାଜ, ଯେନ୍ଟା କି ଭେସଡ଼ିଆ ସାହିତ୍ୟ ବୋଲୁଥିଲେ, ମୋର୍ ମାଟି କାଣା ଆଏ ଯେ ଆଏଜ୍ ଜାନୁନ୍। ମୁଇଁ ଜିଇଥାଏଁ କି ମରିଥାଏଁ, ଆଏଜ୍ ସାରା ପୃଥିବୀକେ ଚାପି ଗଲାନ। ମହାରାଜ, ମୁଇଁ ଅନଲାଇନରେ ବସୁଛେଁ, ଅନଲାଇନରେ ବସୁଛେଁ। ମୋର୍ ଜନ୍ମଦିନ ପାଳନ କରିଛନ୍ ଆମେରିକାରେ, ବିଦେଶୀମାନେ, ବିଦେଶୀ ଆଲୋଚକମାନେ ବି ବସିଛନ୍। ମୋର୍ ମାଟି ଭାଷା କାଣା? ଇଟା ଗାଁ ଗୁଟେ ସିଆଲବାହାଲି। ସିଆଲବାହାଲି କୃଷ୍ଣଙ୍କର ଅବତାର ଶେଷ ହେଇଛେ ସିଆଲତୁଲିରେ। କୃଷ୍ଣଙ୍କର ଅବତାର ଶେଷ ହେଇଛେ, ଆର୍ ଜଗନ୍ନାଥଙ୍କର ଅବତାର ମୂଳ ହେଇଛେ। ଆଏଜ୍ ଜଗନ୍ନାଥ ମନ୍ଦିରକେ ଯେହେତୁ ପ୍ରତିଷ୍ଠା କରିଛନ୍, ମହାମାନ୍ୟ ଗଉଁତିଆ ମହୋଦୟଙ୍କୁ, ଆଜ୍ଞା ଶ୍ୟାମ ସୁଦନ ଜ୍ଞାନୀ ଗୁଣୀ ବିଦ୍ୱାନ ମା ବହେନ ସବକୁ ମୁଇଁ ଜୁହାର ଜଣାଉଛେଁ ଯେ ଜଗନ୍ନାଥ ମନ୍ଦିରକେ ପ୍ରତିଷ୍ଠା କରିକରି ଆଏଜ୍ ପାଳନ କରୁଛନ୍। ଆର୍ ଆଏଜ୍ କଂସ ଦରବାର ମଞ୍ଚ ଉପରେ ଗୁଟେ କବିକେ ଠିଆ କରିଛନ୍ ଆପଣମାନେ। ମୁଇଁ ସାରା ଭାରତ ବୁଲୁଛେଁ, ଦିଲ୍ଲୀ, ବମ୍ବେ, ପୁନେ, ରେଙ୍ଗୁନ, ଡେରାଡୁନ, ଗୋଆ, ମାଡ୍ରାସ, ଗୁଜରାଟ, କେରଳ, ବଙ୍ଗାଲ, ହାଇଦ୍ରାବାଦ, ଏଲାହାବାଦ, ଭାରତ ବାହାରେ ବିଦେଶକେ ବି ଯାଉଛେଁ, ଫେର୍ ଆମେରିକାକେ ଯିମି ଏପ୍ରିଲ ମାସେ। ଗଲା ବର୍ଷେ ଯାଇଥିଲି ଇନକେ କାଠମାଣ୍ଡୁ, ନେପାଳ କାଠମାଣ୍ଡୁକେ ଯାଇଥିଲି, 5 ଦିନ ରହିଥିଲି। କାଠମାଣ୍ଡୁରେ ୱାର୍ଲଡ ମ୍ୟାଗାଜିନ୍ ଗୁଟେ ବାହାର କରା ହେଇଥିଲା। ୱାର୍ଲଡ ମ୍ୟାଗାଜିନ୍, ସାରା ପୃଥିବୀର ଗୁଟେ ଗୁଟେ କବି ଥିଲେ, ଯେନ୍ ମାନେ କି ପାଇଛନ୍, ନୋବେଲ ପୁରସ୍କାର ପାଇଛନ୍ ବା ନୋବେଲ ପାଇବାର ଦକ୍ଷତା ଅଛେ, ସେନ୍ତା କବିମାନଙ୍କୁ ଡକା ହେଇଥିଲା। ଇଣ୍ଡିଆରୁ ମତେ ଜଣେକେ ପଠା ହେଇଥିଲା, ସମ୍ବଲପୁରୀ ଭାଷାର କବିକେ। ମୋର୍ ଦମ୍ କେତେ ଅଛେ, ସମ୍ବଲପୁରୀ ଭାଷାର ଦମ୍ କେତେ ଅଛେ ଦେଖ। ସମ୍ବଲପୁରୀ ଭାଷାର ଦମ୍ କେତେ ଅଛେ, ଇଣ୍ଡିଆରୁ ମୁଇଁ ଏକଲା ଯାଇଥିଲି। ମତେ ନେଇଥିଲେ, ଆର୍ ସାରା ପୃଥିବୀର କବିମାନେ ସ୍ୱୀକାର କରିଦେଲେ ଯେ ଇଣ୍ଡିଆନ ଚିଫ ଗେଷ୍ଟ ରହିବେ ବୋଲିକିରି। ଇଣ୍ଡିଆନ ମୁଇଁ ଚିଫ ଗେଷ୍ଟ ରହିଲି ସେଠାନେ। ଆମର୍ ଦମ୍ କେତେ ଅଛେ? ଭାଷା ସିନେ ସମ୍ବଲପୁରୀ, ସାହିତ୍ୟ ସମ୍ବଲପୁରୀ ନୁହେଁ ଆଏ। ମୋର୍ ମାଟିରେ ଯେହେତୁ ମହାରାଜ କଂସ ଦରବାର, ରାବଣ ଦରବାର, ଜଳନ୍ଧର ଦରବାର ହଉଛେ, ଆମେ ଓଡ଼ିଆରେ ନାଇଁ କରବାର୍ ଚାହି। କେବଳ ସମ୍ବଲପୁରୀ ଭାଷା ହଉଛେ ଆମର ମାତୃଭାଷା, ଆମର ମାର୍ ଭାଷା ହଉଛେ ସମ୍ବଲପୁରୀ ଭାଷା। ଆମେ ମା ଗୋ ମା, ପାଏନ୍ ଗଡ଼େ ଦେ ତ ବୋଲସୁଁ। ଆମେ ନାଇଁ କହୁଁ, ଆଲୋ ବୋଉ, ପାଣି ଢାଲି ଦେଲୁ ବୋଲି ତ ଆମେ ନାଇଁ କହୁଁ। କେନ୍ତେ କହେମା ଓଡ଼ିଆଟା ଆମର ମାତୃଭାଷା ଏ ବୋଲିକିରି? ସମ୍ବଲପୁରୀ ତ ଆମର ମାତୃଭାଷା। ଆମର ମାତୃଭାଷାରେ କାଁ କରି କଂସ ଦରବାର, ରାବଣ ଦରବାର ନାଇଁ ହେଇପାରବା? ନୂଆପଡ଼ା ଜିଲ୍ଲାରେ, ଆପଣ ଜାନିଛନ୍, ନୂଆପଡ଼ା ଜିଲ୍ଲାରେ ମୁଇଁ ଯାଉଛେଁ, କୋଶଲି ଭାଷାରେ ହଉଛେ କଂସ ଦରବାର, ରାବଣ ଦରବାର। ରାବଣ ଦରବାର କାଁ କରି ନାଇଁ ହେବା? କିଏ କହେଲା ଆପଣଙ୍କୁ ଖାଲି ନୂଆପଡ଼ା ଜିଲ୍ଲା ଦି ହଉଛେ ବୋଲିକିରି? ଖାଲି ନୂଆପଡ଼ା ଆପଣ ଯାଉଛନ୍ ବୋଲିକିରି ନୂଆପଡ଼ାର କଥା କହୁଛନ୍। ଇ ବଛର ଫୁଲମୁଠି ଥି ସମ୍ବଲପୁରୀ ଦରବାର ହେଇଥିଲା, ଗୋପାଳ ପଣ୍ଡା ଥିଲା। ଉଲୁଣ୍ଡା ଥି ସମ୍ବଲପୁରୀ ଦରବାର ହେଇଥିଲା, ସେନ ବି ଗୋପାଳ ପଣ୍ଡା ଥିଲା। ଆର୍ କାଏଲ ବି ଇ ଜାଗା ଥି ଅଛେ ରେ ସମ୍ବଲପୁରୀ ଡାୟଲଗ ହେଇଛେ, ଦରବାର ହେଇଛେ, ପଚର ମୋର ପରଜା ମାନେ। ବହୁତ ଧନ୍ୟବାଦ ଜଣାଉଛେଁ ଆପଣଙ୍କୁ। ଆଜି ଇ ଭାଷା ଭାଷାରେ ସବୁ ହଉ, ଆମେ କଟକୀ ଭାଷା ଆଶ୍ରୟ ନାଇଁ ନଉ। ଆମର ଭାଷା ମହାନ ଆଏ, ମହାରାଜ, କେଡ଼େ ନି କେଡ଼େ ମହାନ ଆଏ ଆମର ଭାଷା। କାଏଁ ଦେଖବେ, ଓଡ଼ିଆ ଭାଷା ଥି କେନ୍ଥିଟାକେ ଏତ୍କି ଟ୍ରାନ୍ସଲେସନ ନାଇଁ ହେଇପାରି। ଓଡ଼ିଆ ଭାଷା ଟ୍ରାନ୍ସଲେସନ ନାଇଁ ହେଇପାରି। 30ଟା ଭାଷାରେ ଟ୍ରାନ୍ସଲେଟ ହେଇ ଯାଇଛେ ଯେ କୋଙ୍କଣୀ, ଭୋଜପୁରୀ, ବ୍ରଜବୋଲି, ଅବଧି, ସାନ୍ତାଳୀ, ମୈଥିଲି ସବୁଥିରେ ଅନୁବାଦ ହେଲାନ। ଫେର୍ ପାରମିଶନ ମାଗିଥିଲେ ଯେ ପଞ୍ଜାବୀ ଭାଷାରେ ଜଣେ ଟ୍ରାନ୍ସଲେସନ କରବେ ସଞ୍ଜୟ ରାମନ, ଆଉ ତାମିଲ ଭାଷାରେ ପାରମିଶନ ମାଗିଛନ୍ ମୋର୍ ସାହିତ୍ୟ ଟ୍ରାନ୍ସଲେସନ କରବାର୍ ଲାଗି। ତେବେ ଆମର୍ ଦମ୍ କେତେ ଅଛେ ସମ୍ବଲପୁରୀ ସାହିତ୍ୟ, ସମ୍ବଲପୁରୀ ସାହିତ୍ୟ ଦମ୍ କେତେ ଅଛେ? ଭାଷା ସେନେ ସମ୍ବଲପୁରୀ। ମାନ୍ୟବର ମତେ ଦେଲେ ପଦ୍ମଶ୍ରୀ ସମ୍ମାନ, ଭାରତର ଶ୍ରେଷ୍ଠ ସମ୍ମାନ ଦେଲେ କେନ୍ଦ୍ର ସରକାର। ମୋର୍ ନିକେ ଚିଠି ପତର ଆଏଲା, ମୋର୍ ନିକେ ଚିଠି।